ହ୍ୟାପି ନ୍ୟୁ ଇୟର୍ ସମସ୍ତଙ୍କୁ, ଲଭ୍ you. ଦେଖ, ଆଜି ହଉଛେ ଫୁସ୍ ପୁନି, ତ ଫୁସ୍ ପୁନିରେ ଆମର୍ ଗାଁ ମାନକେ କରସନ୍ ପିଠା ମଡ଼ା। ତ ଆମେ ସେଥିର୍ ଲାଗି ଇଟା ସେଥିର୍ ପ୍ରିପାରେସନ୍‌ରେ ଚାଲିଛେ ଆମର୍। ଇଆଡ଼େ ନାସ୍ତା ବି ଖାଉଛୁ, ଆର୍ ଇଆଡ଼େ ପିଠା ମଡ଼ା ବି ବନା ଚାଲିଛେ, ଯେନ୍ଟା କି ମଣ୍ଡା ପିଠା ହେବା ଆମର୍‌ଟା। ନଡ଼ିଆ ପୁର୍ ହେଇଛେ, ନଡ଼ିଆକେ ତ ଭାଜିନି, ଏନ୍ତା କଞ୍ଚା ଥି ଏକା ଚିନି ଦେଇ ଦେଇକରି ଆମେ ବନାମୁ ମଣ୍ଡା ପିଠା। ମଣ୍ଡା, ଆମେ ତ ମଡ଼ା ଏକା ବୋଲସୁଁ। ଦେଖ, ପୁରା କେନ୍ତା ଲମ୍ବା ଲମ୍ବା ଇଏ ମୁଡ଼ି ଦେଇକରି ମସ୍ତ ଲାଗ୍ସି ପୁରା। ମା ଇଆଡ଼େ ବନଉଛେ, ମୁଇଁ ମୋର୍ ଟିଞ୍ଚୁଡ଼ିକେ ଧରିକରି ଇଆଡ଼େ ବସିକି ଦେଖୁଛୁ ଆମେ। ଆଉ ଦେଖ, ପୁରା ଆଗରୁ ଏନ୍ତା ଫୁସ୍ ପୁନି ଦିନେ ତ ଆମେ ବୋଇଲେ ଆଜି ଏବେ ମାନକେ ଲେଟ୍‌ରେ ବନଉଛୁ। ଆଗରୁ ଆମେ କୁକୁରା ଘରୁ ବନେଇ ବୁନା କରି ରେଡ଼ି ହେଇଥିସୁଁ ନା ଆମର୍ ପିଠା ମଡ଼ା, ଯେନ୍ଟା କି ପୁରାପୁରି ଯେତେବେଲେ ଛୁଆ ପିଲାମାନେ ଛେର୍‌ଛେରା ମାଗି ଆସ୍ଲା ବେଲେ ସବୁ ଛଣା ଛୁଣି ହେଇକି ରେଡ଼ି ହେଇଥିସି ନ। ଏବେ ଆଉ କେନେ ହେ ଜିନିଷ୍‌ଟା ତ ନାଇଁନ, ବନ୍ଦ ହେଇଗଲାନ। ଖାଲି ଯାହା ସେ ଦିନରେ ପିଠା ମଡ଼ା ଟିକେ କରି କରି ଖାଇବାର୍‌ଟା। ଦେଖ, ଆମର୍ ମଡ଼ା ଏତ୍କି ଛଣା ସରିଗଲାନ, ଯେତେ ପୁର୍ ଥିବା ସେତେ କର୍ମୁ ମଡ଼ା, ତାର୍ ପରେ କାରୋ କାକରା ପିଠା, ସୁଜି କାକରା। ଆଉ ଦେଖ, ଭିଡ଼ିଓଟି ଭଲ ଲାଗିଲେ ଗୋଟେ ଲାଇକ୍ କରବି, ସବସ୍କ୍ରାଇବ୍ କରବାର୍ କେ ନି ଭୁଲବି। ଆମର୍ ପିଠା ମଡ଼ା ରେଡ଼ି। Thank you.